ମୋର୍ ନାଁ ସୁନୀଲ କୁମାର ବିଶ୍ୱାଳ ଆଜ୍ଞା। ତ ଆଜ୍ ଆମେ ଜାନ୍ମା ଯେ କେତେଟା ପନିପରିବା ଏଛେନର୍ ଟାଇମ୍ ଲାଗି ସୁଇଟେବୁଲ୍ ଏ, ଯେନ୍ଟା କି ଇଟା ଏଖେନ୍ ଦେଖୁନ୍, ଇଟା ଚାଲୁଛେ ଜାନୁଆରୀ ମାସ୍ଟା, ଥଣ୍ଡା ଇଟା କମି କମି ଆସୁଛେ। ତ ଏଛେନ୍ କେନ୍ କେନ୍ ପନିପରିବାଟା ଆମେ ଯଦି କରି ପାରଲେ ଆମର୍ ବେନିଫିଟ୍ ହେବା, ଚାଷୀର୍ ବେନିଫିଟ୍ ହେବା, ସେଟାକେ ଜାନ୍ମା ଆମେ। ଦେଖ, ଏଛେନ୍ ମୋର୍ ପାସେ ତ ଏଖେନ୍ ମୁଖ୍ୟତଃ ତିନ୍ ଚାର୍ଟା ଭେରାଇଟିର ପନିପରିବା ଅଛେ। ପହେଲା ହେଲା ଆଜ୍ଞା କରଲା। କରଲା ଯେନ୍ଟା କି ଆମର ଏଛେନ୍ ନନହେମ୍ସ କମ୍ପାନୀର ଅଛେ, ଇଟା US 1315 ନାଁରେ ଆସୁଛେ। ଇଟାକେ ଯଦି କରଲେ ଏଛେନ୍ ଭଲ୍ ହେବା। ଇଟା 2 ମାସ୍ ଭିତରେ ଇଟା ଆଜ୍ଞା ତାର୍ ଫଲ୍ ଫୁଲ୍ ହେଇଯାସି, ଷ୍ଟାର୍ଟିଂ ହେଇଯାସି। ଇଟାର୍ ପ୍ରଡକ୍ସନ୍ଟା ବେଶୀ ଆଜ୍ଞା, ରୋଗ୍ ପୋକ୍ ବେଶୀ ଟିକେ ନାଇଁ ଲାଗେ, ଆଉ ଜହ ଦିନ୍ ତକ୍ ଫଲସି ଆଜ୍ଞା, ଆଉ ଏଥି ବେମାର୍ ବେଶୀ ନାଇଁନ। 2 ନମ୍ବରରେ ଇଟା ଗୁଟେ ଆମର ଲାଉ ଅଛେ ଆଜ୍ଞା। ଲାଉଟା ଦେଖୁନ୍, ଇଟା ଆମର VNR କମ୍ପାନୀର, ଇଟା ହରୁଣା ନାଁରେ ଆସୁଛେ। ଇ ଲାଉର ଖାସିୟତ୍ ହେଲା ଟିକେ ଇଟା ଆଜ୍ଞା ଲମ୍ବା ସାଇଜ୍ର ଏ, ଲମ୍ବା ସାଇଜ୍ର ଏ, ଆଉ ଇଟା ପତଲା ପତଲା ରହୁଛେ। ଫଲ୍ଟା ବି ଆଜ୍ଞା 60ରୁ 65 ଦିନେ ତାର୍ ମାନେ ପହେଲା ଫଲ୍ଟା ବାହାରି ଯାଉଛେ। ଦେଖମା ବେଲେ ଏଛେନ୍ ଲାଉ ଯଦି ଚାଷୀ ଯଦି ଚାଷ୍ କଲା ତ ଜଲ୍ଦି କିନା ବଢ଼ାବା, ତାର୍ ବି ପ୍ରଫିଟ୍ ହେବା। ଆଉ 3 ନମ୍ବରରେ ହେଲା ଆଜ୍ଞା ମାଖନ୍। ମାଖନ୍ ଦେଖୁନ୍, ଏଛେନ୍ ମୋର୍ନେ ଦୁଇ ତିନିଟା ଭେରାଇଟି ଅଛେ। ଗୁଟେ ହେଲା ଜିନତ୍, ଆଉ ଗୁଟେ ଅଛେ ଏଇଟା ଗୁଟେ ପାରାଡାଇଜ୍ ଲକି, ଏନ୍ତା କି ଆଉ ବି ବହୁତ ଅଛେ, VNRର 11, VNR 14, ମାଖନ୍ ମାନେ ଆଜ୍ଞା ବହୁତ ଅଛେ। ଇ ମାଖନ୍ ମାନେ ସବୁ ଏଛେନ୍ ଯଦି ଆଜ୍ଞା ଆମେ ଯୋଗେଇ ପାରଲା ତ ଚାଷୀର୍ ଦୁଇ ପଇସା ଲାଭ୍ ହେବା, ଆଉ ଠିକ୍ ଟାଇମ୍ରେ ବାହାର୍ କରି ପାରବା, ବାହାରବା। ତାର୍ ପରେ ଆଜ୍ଞା ଏଛେନ୍ ଭେଣ୍ଡି ବି ହେବା, ଗୁଆଁରସେମି ବି ହେବା। ଭେଣ୍ଡି ବି ଯଦି ଦେଖମା ବେଲେ ଆମର୍ ପାସେ ଏଛେନ୍ ଅଛେ ଆଜ୍ଞା, ନୋବେଲ୍ କମ୍ପାନୀର ଅଛେ, ନନହେମ୍ସ କମ୍ପାନୀର ଅଛେ, ଆଡଭେଣ୍ଟାର ଅଛେ। ଭେଣ୍ଡି ବି କଲେ ଆଜ୍ଞା ଚାଷୀ ଏଛେନ୍ ଦୁଇ ପଇସା ଲାଭ୍ ପାଇ ପାରବା। ଗୁଆଁରସେମି ବି ଅଛେ ଆଜ୍ଞା ଭଲଟା, ଆମର୍ ହାଇଭେଜ୍ କମ୍ପାନୀର, ଯେନ୍ଟା କି ବର୍ଷା ନାଁରେ ଆସୁଛେ ଆଜ୍ଞା। 45ରୁ 50 ଦିନ୍ ଭିତରେ ତାର୍ ପ୍ରଡକ୍ସନ୍ଟା ଏଟା ଆସୁଛେ। ତାର୍ ପରେ ଏଛେନ୍ ଆଜ୍ଞା ଟାଇମ୍ ମାନେ ବି ଆସୁଛେ, ଏଛେନ୍ ଶାଗର୍ ଟାଇମ୍ ମାନେ ବି ଆସ୍ବା। ତ ଏଛେନ୍ ପନିପରିବାରେ ଇଟା ଏତ୍କି ଅଛେ। ଆଉ ଦେଖମା ବେଲେ ଆଜ୍ଞା ତରଭୁଜ୍ ବି ହେବା। ତରଭୁଜ୍ର ଭଲ୍ ଭଲ୍ କମ୍ପାନୀ ମାନେ ଅଛେ, ଯେନ୍ଟା କି ଦେଖମା ବେଲେ ପହେଲା ସିଜେଣ୍ଟାର ତରଭୁଜ୍ ଅଗଷ୍ଟା ନାଁରେ ଅଛେ, ସେଟା ଆଜ୍ଞା ତାର୍ ପ୍ରଡକ୍ସନ୍ ବେଶୀ, ଚାଷୀର୍ ପସନ୍ଦ ବେଶୀ ଆଜ୍ଞା, ତାର୍ ଡିମାଣ୍ଡ ବି ବେଶୀ ଅଛେ। ସେ ତରଭୁଜ୍କେ ଚାଷୀମାନେ କରବାର୍ ଲାଗି ସଭେ ଇଚ୍ଛୁକ, ସେଟା ଭଲ୍ ରହୁଛେ ତରଭୁଜ୍ଟା। ତାର୍ ପରେ ଲମ୍ବା ତରଭୁଜ୍ ଭିତରେ ଆଜ୍ଞା ବି ରହୁଛେ, ବହୁତ୍ କିସମ୍ କିସମ୍ ରହୁଛେ। ତ ଚାଷୀର ଯଦି ସୁବିଧା ହେଇପାରୁଛେ ବେଲେ ଏଛେନ୍ ଇ ପନିପରିବା ଗୁଡ଼ାକ ଯଦି କରିପାରଲେ ତ ଚାଷୀର୍ ବେଶୀ ଲାଭଟା ହେବା, ଆଉ ଦୁଇ ପଇସା ପାଏବା, ଚାଷୀର୍ ପ୍ରଡକ୍ସନ୍ ବେଶୀ ବଢ଼ବା ଆଜ୍ଞା। Thank you.